Hello everyone, welcome back to my YouTube channel. ମୋର୍ ଆଶା ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଇ ଭିଡିଓଟା ନା ବହୁତ ଦିନ ହେଇଗଲାନ, ଭାବଲି କି ଭିଡିଓଟା ପୋଷ୍ଟ ନାଇଁ କରେ, ଡିଲିଟ୍ କରିଦେମି ବୋଲିକିରି। ଫିର୍ ଭାବଲି ନାଇଁ, ଭିଡିଓଟା ଯଦି ସୁଟ୍ କରିଛେଁ, ପୋଷ୍ଟ କରିଦେସି ବୋଲିକିରି। ଫିର୍ ବି ନା ମୁଇଁ ଜଣକର୍ ଲାଗି ହିଁ ଭିଡିଓଟା ପୋଷ୍ଟ କରିଛେଁ। କାର୍ ଲାଗି ଯେ ଆଗକେ ଚାଲ ବତଉଛେଁ। ତ ଏଇଟା ଟାଇମ୍ ହେଇଥିଲା, ମୁଇଁ ଶୁଇକିନା ଏଇଟା ଉଠୁଥିଲି ଏଇ ଟାଇମ୍‌ରେ। ଆଉ ଏତେବେଲେ ଟାଇମ୍ 8:30 ହେଇଯାଇଥିଲାନ ବୋଧେ, ମୋର୍ ଟିକେ ଟିକେ ମନେ ଅଛେ। ଆଉ ଉଠଲି କି ଦେଖିପାରୁଥିବେ କେନ୍ତା ମୌସମ ହେଇଛେ ଯେ, ବର୍ଷା ତ ସବୁବେଲେ ଲାଗି ରହିଥିଲା, ତ ଏନ୍ତା ହିଁ ମୌସମ ଥିଲା। 8:30, 9 ପାଖାପାଖି ହେନ୍ତା ହେଇଥିଲାନ ବେଲେ ନା, ଏଇଟା ଗାଁକେ ଦେଖୁନ୍ ଯେନ୍ ବାଲ୍‌ବାଲା ମାନେ ଆଏସନ୍ ନା, ଆସିଥିଲେ ବେଲେ ଇନୁ ଏଇଟା ସମସ୍ତେ ମିଶିକିନା ସେମାନେ ଘିନୁଥିଲେ। ମୁଇଁ ଜଷ୍ଟ ଏବେ ଏଇଟା ଉଠିଥିଲି। ମା ଘର୍ ଆସିଲେ କିଛି ଚିନ୍ତା ନାଇଁ ଥାଏ, ଟେନସନ୍ ନାଇଁ ଥାଏ, ଆରାମ ସେ ଖାଇବେ, ଶୁଇବେ, ଉଠବେ। ଯେତେବେଲେ ଉଠଲେ ବି କିଛି ଟେନସନ୍ ନାଇଁନ। ଆଉ ଯଦି ବି ଛୁଆ ଉଠଲା କାଣା ହେଲା ବେଲେ ମାମା ଦାଦା ଦେଖବାର୍ ଲାଗି ଅଛନ୍। ତ ମୁଇଁ ହେନ୍ତିର୍ ଲାଗି ଶୁଇ ପଡ଼ିଥିଲି, ଆର୍ ହେନ୍ତେ ବି ମୋର୍ ଦେହ ଟିକେ ଭଲ୍ ନାଇଁ ଥାଇ, ତ ଟିକେ ଲେଟ୍‌ରେ ଉଠିଥିଲି। ଆଉ ଇଆଡ଼େ ଦେଖିପାରୁଥିବେ ପୁରା ଗ୍ରୀନ୍ ଗ୍ରୀନ୍ ଟିକେ ଟିକେ ମାନେ ଗଛ୍ ଖୁଁଟ୍ ହେଇଯାଇଛେ ବର୍ଷାର୍ ଲାଗି। ଆଉ ଇନ ଏଇଟା ମାନେ କାଣା ଟ୍ରେ ଫ୍ରେ ଏନ୍ତା କିଛି ଘିନୁଥିଲେ। ଆଉ ଏଇଟା ନା ଆଜି ଯେହେତୁ ରଥଯାତ୍ରା ଥିଲା, ତ ରଥଯାତ୍ରା ଲାଗି ନା ମା ସବୁ ରେଡି କରିଦେଇଥିଲେ ଭୋଗ ଉଗ, ଏଇଟା ମାନେ ସବୁ କାକି ନେଇକିରି ମନ୍ଦିର ଯିବେ। ଆଉ ଏଇ ରଥଯାତ୍ରାଟା ଯେନ୍ ଦେଖୁଛନ୍ ନା, ଏଇଟା ହଉଛେ ଆମର୍ ଘର୍ ପାଖେ ଗୁଟେ କୁନି ରଥ ହେସି, ତ ଇନ ହିଁ ଆମେ ଭଗବାନଙ୍କୁ ଦର୍ଶନ କରିଦେସୁଁ। ଆଉ ଗୁଟେ ରଥ ଯେନ୍ଟା କାକି କହୁଛନ୍, ସେଟା ଆମର୍ ଗାଁର ଜଗନ୍ନାଥ ମନ୍ଦିରର, ସେଇନ ହିଁ ହେସି। ତ ଇ ରଥ ନା ଆମେ ଛୋଟ୍ ବେଲେ ବି ଦେଖିଛୁଁ, ଇହାଦେ ବି ଦେଖିଛୁଁ। ଆଉ ଇ ରଥଟା ସବୁଦିନ ସବୁ ବର୍ଷ ହେସି। ହେସି ମାନେ ରଥଯାତ୍ରାରେ ଏମାନେ ଏନ୍ତା କରିକିନା କରସନ୍। ଯେନୁ ହଉ ଭଗବାନଙ୍କୁ ଦର୍ଶନ କଲେ ହେଲା ରଥଯାତ୍ରା। ଜଣେ ଅଛନ୍, ମୋର୍ ସବୁ ଭିଡିଓ ଦେଖସନ୍ ଆଉ ତାଙ୍କୁ ମୋର୍ ଭିଡିଓ ଭଲ୍ ଲାଗ୍ସି, ଖାସ୍ କରି ଆମର୍ ଗାଁର୍ ଭିଡିଓ ମାନେ ଭଲ୍ ଲାଗ୍ସି। ତ ତାଙ୍କର୍ ଲାଗି ଭିଡିଓଟା ମୁଇଁ ପୋଷ୍ଟ କରିଛେଁ। ଭାବଲି ଡିଲିଟ୍ କରିଦେମି କେଁ ବୋଲିକି, ନାଇଁ, ଫିର୍ ପୋଷ୍ଟ କରିଦେସି। ଯିଏ ଦେଖୁ କି ନାଇଁ ଦେଖୁ, ସେ ଜଣେ ଦେଖିଲେ ବି ମତେ ଭଲ୍ ଲାଗ୍ବା, ଖୁସ୍ ଲାଗ୍ବା ବୋଲିକିନା ଭିଡିଓଟା ଆଜି ମୁଇଁ ଏଇଟା ପୋଷ୍ଟ କରିଦେଲି ତାଙ୍କର୍ ଲାଗି ବୋଲି। ମୌସମ କେନ୍ତା ଅଛି ଯେ, ବର୍ଷା ତ ନାଇଁ କହୁନ୍, ଟିକେ ଗୁଟେ ମିନିଟ୍ ବି ନାଇଁ ଛାଡୁଥିଲା। ଟିକେ ଏବେ ଦେଖୁନ୍ ମାନେ କ୍ଲିୟର ଅଛେ। ଆଉ ଯେନ୍ ରଥଯାତ୍ରାଟା କୁନି ରଥଟା ହେନୁ ହଉଛେ, ଆଉ ଏଇଟା ମୁଇଁ ଛତ୍ ଉପରେ ଅଛେ, ଆଉ ସବୁଆଡେ ଦେଖିପାରୁଥିବେ କେନ୍ତା ମାନେ ପାଗ୍ ମୌସମଟା କରିଛେ ଯେ। ତାରପରେ ଏଇଟା ନା କାକି ଆନି ଆସିଥିଲେ। ଏଇଟା ନା ରଥଯାତ୍ରାର କାକି ଆନି ଦେଇଥିଲେ ଚାଉଲ ବରା, ଚନା, ଆଉ କାଣା ଥିଲା, ଗୁପଚୁପ୍ ଥିଲା, ଆଉ ଗୁଟେ ହେଟା ଆଲୁ ଅଛେ, ଗୁପଚୁପର ଆଲୁଟା। ତ ଯେତେ ଜାଣା ବି ଖାଉନ୍ ନା, ଗାଁର ଖାନା ମାନେ ଯାତ୍ରା ପର୍ବତର ଗୁଟେ ଅଲଗା ଖୁସି ଥିସି। ଆମେ ଖାଇ ଖୁଆ ଦେଲୁ, ଆଉ ଏଟା ଲୁସି ଫିର୍ ବାହାରଲା ତାର୍ ଶାଶ୍ ଘର୍। ଆଉ ଏଟା ଆମେ ସଭେ ଛାଡବାର୍ ଲାଗି ଆସିଛୁଁ। ଆମର୍ ଘରୁ ନା, ଆମର୍ ଘର୍ ତକ୍ ଗାଡ଼ି ନାଇଁ ଯାଏ, ରାସ୍ତା ଟିକେ ଛୋଟ୍ ଅଛେ, ତ ଏଇଟା ତାକେ ଫିର୍ ଘରୁ ଟିକେ ଛାଡବାର୍ ଲାଗି ଆସବାର୍‌କେ ପଡଲା। ତ ଏଇଟା ସମସ୍ତେ ଆସିଛୁଁ। ଶାଶ୍ ଘର୍ ଭାବୁଛନ୍, ଶାଶ୍ ଘର୍ ନାଇଁ ଯିବାର୍ ହୋ, ସେ ତାର୍ ହଷ୍ଟେଲକେ ଯାଉଛେ, ଶାଶ୍ ଘର୍ ଗଲେ ଭିଡିଓ ସବୁ ଆସ୍‌ବା ଯେ ଫିର୍। କେତେ ସାମାନ୍ ନେଇକିରି ଯାଉଛେ ଦେଖୁଛ ତ, ସେ 4 ଦିନ୍ ଆଗରୁ ସବୁ ପ୍ୟାକିଂ କରିଥିଲାନ, ହେଥିର୍ ଲାଗି ମୁଇଁ କହୁଛେଁ ତାର୍ ଶାଶ୍ ଘର୍ ଯାଉଛେ ବୋଲିକିନା। ମୁଇଁ କହୁଥିଲି ବି ସେ ସେତେବେଲେ ପ୍ୟାକିଂ କରୁଥିଲା, ଶାଶ୍ ଘର୍ ଗଲା ବାଗିର୍ ପ୍ୟାକିଂ କରୁଛୁ ବୋଇଲି ଯେ, ହଁ, ହେଟା ଭାବିନି ଯେ ମୋର୍ ୱାନ୍ ଟାଇମ୍ ଶାଶ୍ ଘର୍ ଏ ବୋଲିକିନା କହେଲା। ତ ଇନୁ ଏଇଟା ଆମେ ଦେଖୁନ୍ ଆମର୍ ଗାଁର୍ ମାହେଶ୍ୱରୀ ମନ୍ଦିର୍ ଇଟା, ଆଉ ପୁରା ଅନ୍ଧାର୍ ଅନ୍ଧାର୍ ହେଇଥିଲା, ବର୍ଷା ବି ହଉଥିଲା। ତ ଏବେ ଏଇଟା ଆମେ ଛାଡିକିନା ପଲେଇ ଆସ୍‌ଲୁ ଘରକେ। ଆରୁ ଖାନା ପିନା ସାରିକରି ଇନୁ ଏଇଟା ଟିକେ ଶୁଇଥିଲୁ। ଆରୁ ଚଣ୍ଡୀ ଆସ୍‌ଲା, ଆରୁ ଇନୁ ଏଇଟା ଆମର୍ ସାଙ୍ଗେ ଲାଗୁଥିଲା। ଇନୁ ଇ ଚଣ୍ଡୀ ଏଇଟା କାଁ କାଣା କହୁଥିଲା, ତାରପରେ ମା ଆସ୍‌ଲା, ବାବୁକେ ଏଇଟା ତେଲ୍ ଲଗେଇ ଦଉଛେ। ମା ଘର୍ ଆସ୍‌ବେ ନା, କହେଲି ନା, କିଛି ଟେନସନ୍ ନାଇଁ ଥାଏ, ସବୁ ମାମା ମାନେ ତାଙ୍କର୍ ନାତି ମାନଙ୍କୁ ପୁରା ରେଡି କରିଦେବେ, ଖାନା ପିନା ନୁ, ଗଧା ପଧା ନୁ ନେଇକିରି ତେଲ୍ ତଲା ମଖାବା। ସେ କେନ୍ତା ମାଖୁଛେ ଦେଖୁଛନ୍ କେଁ? ଏଇଟା ହିଁ ଗୁଟେ ଭଲ୍ ପାଇବାରେ ଖୁସି ଏ। ତ ମସ୍ତ ସେ ବସିକିନା ମାଖୁଥିଲା। ଆରୁ ମୋର୍ ନା କେଭେ ମଖେଇ ମୁଖା ନାଇଁ ହୁଏ, ମାମା ନୁ ସେ ମଖେଇ ହେବା। ତ ଏଇଟା ଆର ଦିନ ସକାଲ ଥିଲା, ନେକ୍ସଟ ଡେର। ତାରପରେ ଇନୁ ମତେ ଗହମ ବରା ବନାବାର୍ ଲାଗି ମା କହେଲା, ତ ଏଇଟା ଆମେ ବନଉଛେଁ। ଦେଖିପାରୁଥିବେ କେନ୍ତା ମସ୍ତ ଗହମ ବରା ବନିଛେ। ମୋର୍ ମାର ସବୁ ମାନେ ରେସିପି ମାନେ ଭଲ୍ ଲାଗ୍ସି, ବହୁତ ବଢ଼ିଆ ବନାସି। ତ ଏଇ ବ୍ଲଗ୍‌ଟା ଏନୁ ଏଣ୍ଡ କରୁଛେଁ, ଆଉ ଗୁଟେ ବ୍ଲଗ୍‌ରେ।